କାଲକେ ଆଏବୁ ପିଲାରେ, ମୁଇଁ ତ ଥିମି ନା ଏକେଲା, କାଲକେ ଆଏବୁ ପିଲାରେ। ବାର ବାଟୁନୁ କିନ୍ଦ୍ରି ଆଏବୁ, ବାର ବାଟୁନୁ କିନ୍ଦ୍ରି ଆଏବୁ, ବାର ବାଟୁନୁ କିନ୍ଦ୍ରି ଆଏବୁ। ତୁଇ ତ ଦୁଇ ଦିନର କନୁଆରେ, ମନେ ଭାବୁଛୁ ମନୁଆ। କଳାହାଣ୍ଡିର୍ ମେଘ ଘୁଟି ଗଲାନ, ଝାଏ ଝାଏ ପବନ ମାରି ଦେଲାନ। ମାମୁଁ ଗୋ, ଲାଗୁଅଛେ ବଡ଼ା ଡର। ଏ ଢୁଲିଆ ପାଏନ୍ ଗଲୁଛେ, ପାଏନ୍ ଗଲୁଛେ ଗୋ ଢୁଲିଆ ଖଟକେ ଘାଏ ଖସର। ଆଜ୍ଞା। ଲକ୍ଷ୍ମଣ ସେନାନୀ ବର୍ତ୍ତମାନ ବି କିଏ ଗାନେ ଅଛନ୍। ଆଜ୍ଞା, ଆଜ୍ଞା। ସେ ଢୁଲିଆ ମାନେ ସାଙ୍ଗେ ଆମର ଯୋଡ଼ି ଥିଲା। ଆଜ୍ଞା। ଆର୍ ସେମାନେ ମୋର୍ ସାଙ୍ଗେ ବହୁତ ବର୍ଷ ନାଚିଛନ୍, 10-12 ବର୍ଷ ନାଚିଛନ୍। ଆଜ୍ଞା। ସେମାନେ ତାଙ୍କୁ ମୁଇଁ ନାଚୁଥିଲି, ତାଙ୍କୁ ମୁଇଁ ତାଲ। ଶୁଣଲୋ ସୁନ୍ଦରୀ, ମୋ ମନ ମୟୂରୀ, ସବୁ ଜନମରେ ତୁମେ ଗୋ ମୋହରି। ନମସ୍କାର ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକର ଆଜି ଉପସ୍ଥାପକ ଅନନ୍ତ ଗୋପାଲ। ତ ଦର୍ଶକ ବନ୍ଧୁ, ଆପଣମାନେ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ଆପଣମାନଙ୍କର ବହୁତ ଭଲ ପାଇବା ଦଉଛନ୍, ବହୁତ ଭଲ ପାଇବା ଅଛେ। ଆଉ ଏ ଭଲ ପାଇବା ସକାଶେ ଆମେ ଅନେକ ଗୁଡ଼ା କଳାକାରମାନକେ ଆପଣଙ୍କ ଲୋକଲୋଚନକୁ ଆଣୁଛୁଁ ଆଉ ଆପଣଙ୍କ ସମ୍ମୁଖରେ ଦେଖୁଛୁଁ। ତ ସେଭଳି ଆଜି ଆମେ ଜଣେ କଳାକାର ଆଜ୍ଞାଙ୍କୁ ଭେଟିଛୁଁ, ଆଉ ସେ ଆଜ୍ଞା ବହୁତ ପୁରୁଣା କଳାକାର, ଯେନ୍କି ରାଧା ଭୂମିକାରେ ଅଭିନୟ କରସନ୍। ସେ ଆଜ୍ଞାକେ ବିଶାଲ ପଡ଼ିଆ ବୋଲିକରି ଯେନ୍ ଜାନସନ୍, ଆଉ ଅନେକ ନାଟ କରିଛନ୍ ରାଧା ଭୂମିକାରେ, ରାଧାକୃଷ୍ଣଙ୍କ ଚରିତ୍ରରେ ନେଇକରି ଅନେକ ଗାଁ, ଅନେକ ସହରାଞ୍ଚଳରେ ନାଚିଛନ୍। ତ ସେ ଆଜ୍ଞାକେ ବହୁତ ଦିନରୁ, ଆଜିକି ଦୀର୍ଘ 30 ବର୍ଷ ହେଇଯିବ, 30 ବର୍ଷ ତଳେ ଆମେ ତାଙ୍କର୍ ନାଚ ଦେଖିଥିଲୁ। ଆମ ଗାଁରେ ବି ଅନେକ ଥର ତାଙ୍କର୍ ଦଣ୍ଡ ନୃତ୍ୟ ହେଇଥିଲା। ତ ଆଜି ସେ ଆଜ୍ଞାକେ ଆମେ ଭେଟିଛୁଁ। ତ ତାଙ୍କର୍ ନାଁ, ତାଙ୍କର୍ ପରିଚୟ ସବୁ ତାଙ୍କର୍ ମୁହଁରୁ ଏକା ଆମେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ? ମୋର୍ ନାଁ ହଉଛେ ଆଜ୍ଞା, ମୋର୍ ଗାଁ ହଉଛେ ଆଜ୍ଞା ଆଟିଗାଁ। ଆଜ୍ଞା। ଆଟିଗାଁ ବିଶ୍ୱାଲପଡ଼ା, ଥାନା ଜୁନାଗଡ଼, ଜିଲ୍ଲା କଳାହାଣ୍ଡି। ମୋର୍ ନାଁ ହଉଛେ ଈଶ୍ୱର ନାୟକ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ନାୟକ ଆଜ୍ଞା। ତ ଆପଣ ଯେନ୍ ପ୍ରଥମ କରି ଇ ନାଟ୍ୟ ଜଗତ୍କେ କେନ୍ତା କରି ଆସ୍ଲେ ଆପଣ? ମୁଇଁ ପ୍ରଥମ କରି ନାଟ୍ୟ ଜଗତ୍କେ ପହେଲା ଡଣ୍ଡ କରୁଥିନି ଆଜ୍ଞା। ଆଜ୍ଞା, ଆଜ୍ଞା। ଡଣ୍ଡ କରି 1990 ସାଲ୍ନ ମୁଇଁ ଡଣ୍ଡ କରି, 1990 କାଲରୁ ମୁଇଁ କଳାରେ ଜାରି ରଖିଛେଁ। ଆଜ୍ଞା। ଅନେକ ଜାଗାନେ ଡଣ୍ଡ ନାଚିଛେଁ, ଆମର୍ ଧର୍ମଗଡ଼ ଇଲାକା ହଉ, ଜୁନାଗଡ଼ ଇଲାକା ହଉ, ପ୍ରାୟ ଜାଗାନେ ଭବାନୀପାଟଣା, କଲମପୁର ସବୁ ଜାଗାନେ ମୁଇଁ ନାଚିଛେଁ। ଅଧିକ ପ୍ରାୟ ବେଲେ ଧର୍ମଗଡ଼ ଅଞ୍ଚଳରେ ମୁଇଁ ବହୁତ ନାଚିଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ ବହୁତ ଦିନ ପରେ ମୁଇଁ ୟୁଟ୍ୟୁବ୍ ନେ ଆଜି କହୁଛେଁ, ମତେ ତ ଲୋକ୍ ପାସରି ବି ଯାଇଥିବେ ନା, ଭୁଲି ବି ଯାଇଥିବେ ନା, ବହୁତ ନାଚିଛେଁ। ଆଜ୍ଞା। ହଁ। ତ ଇ ଦଣ୍ଡ ଜଗତରେ କେନ୍ ଦଣ୍ଡରେ ନାଚୁଥିଲେ ଆପଣ? ଦଣ୍ଡ ଜଗତରେ ଆମେ ନାଚୁଥିନୁ ଆଜ୍ଞା, ଆମେ ଗୋଟେ ଏମିତି ପାର୍ଟି ଗଠନ କରିଥିନୁ, ପାଟନା ବଲାଙ୍ଗୀର ପିଲାମାନେ ସାଙ୍ଗେ ମିଶିକରି, ଆଜ୍ଞା। ଆର୍ କଳାହାଣ୍ଡି ପିଲାମାନେ ମିଶିକରି ଦଣ୍ଡ ଗଠନ କରିକି ନାଚୁଥିନୁ। ପ୍ରଥମ କରି କେନ୍ ଭୂମିକାରେ ଅଭିନୟ କରିଥିଲେ? ମୁଇଁ ପ୍ରଥମେ ରାଧା ରୋଲ୍ରେ ଅଭିନୟ କରିଛେଁ ଆଜ୍ଞା। ରାଧା? ରାଧା ରୋଲ୍ରେ ଅଭିନୟ କରିଛେଁ ପ୍ରଥମ କରି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ତ ରାଧା ରୋଲ୍ରେ ଅଭିନୟ କରିଥିଲେ, ତ ବହୁତ ଖୁସି ଲାଗଲା। ପାଟନାଗଡ଼ର ଯେନ୍ଟାକି ଦଣ୍ଡ କଳାକାରମାନେ ସାଙ୍ଗେ କରିଥିଲେ। ହଁ ଆଜ୍ଞା। ତ ଗୋଟେ ରାଧାଙ୍କର ଗୀତ୍ ଗୋଟେ ଯୋଉ ଆଜ୍ଞା, ଆପଣଙ୍କର ଗୀତ୍ ବି ବହୁତ ଭଲ ଲାଗୁଥିଲା। ନିଶ୍ଚୟ। ଆଉ ଏବର୍ ଯେନ୍ ଆମର୍ କଳାକାରମାନେ ଯେନ୍ ଦେଖୁଛନ୍, ତ ପ୍ରଶଂସା ଆସବା କି ସେ ବିଷୟରେ ଟିକେ ଜାଣମା ଆଉ। ହଁ ଆଜ୍ଞା। ଆଜ୍ଞା। ଗାଉଛେଁ ଆଜ୍ଞା। ଆଜ୍ଞା। କଳାହାଣ୍ଡିର୍ ମେଘ ଘୁଟି ଗଲାନ, ଝାଏ ଝାଏ ପବନ ମାରି ଦେଲାନ, ମାମୁଁ ଗୋ, ଲାଗୁଅଛେ ବଡ଼ା ଡର। ଏ ଢୁଲିଆ ପାଏନ୍ ଗଲୁଛେ, ପାଏନ୍ ଗଲୁଛେ ଗୋ ଢୁଲିଆ ଖଟକେ ଘାଏ ଖସର। ଏ ଢୁଲିଆ ପାଏନ୍ ଗଲୁଛେ, ପାଏନ୍ ଗଲୁଛେ ଗୋ ମାମୁଁ ଖଟକେ ଘାଏ ଖସର। ସାଏ ସାଏ ପବନ ମାରି ଦେଲାନ, ହୁର୍ ହୁରିଆ ଝୁକା ପିଟି ଗଲାନ। ସାଏ ସାଏ ପବନ ମାରି ଦେଲାନ, ହୁର୍ ହୁରିଆ ଝୁକା ପିଟି ଗଲାନ, ମାମୁଁ ଗୋ, ଲାଗୁଅଛେ ବଡ଼ା ଡର। ଏ ମାମୁଁ ପାଏନ୍ ଗଲୁଛେ, ପାଏନ୍ ଗଲୁଛେ ଗୋ ଢୁଲିଆ ଖଟକେ ଘାଏ ଖସର। ଏ ଢୁଲିଆ ପାଏନ୍ ଗଲୁଛେ ଗୋ ମାମୁଁ ଖଟକେ ଘାଏ ଖସର। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯାହା ହଉ, ବହୁତ ଦିନର ପୁରୁଣା ଗୀତକେ ଆମର ଦର୍ଶକ ବନ୍ଧୁମାନକେ ଶୁଣୁଛନ୍। ତ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଢୁଲିଆର କଥା କହିଲେ, ହଁ ଆଜ୍ଞା। ତ କେନ୍ ଢୁଲିଆ ଇ ଗୀତରେ ତାଲମେଲ ଦେଇ ପାରୁଥିଲେ? ତ ସେ ଢୁଲିଆର ନାଁ ଟିକେ କହନ୍। ଲକ୍ଷ୍ମଣ ସୁନାନୀ ବୋଲିକି ଚତରାମଣ୍ଡାନେ ବସା ହେଇଥିଲେ। ଆଜ୍ଞା। ଲକ୍ଷ୍ମଣ ସୁନାନୀ ବର୍ତ୍ତମାନ ବି କିଏ ଗାଁନେ ଅଛନ୍। ଆଜ୍ଞା, ଆଜ୍ଞା। ସେ ଢୁଲିଆ ମାନେ ସାଙ୍ଗେ ଆମର ଯୋଡ଼ି ଥିଲା। ଆଜ୍ଞା। ଆର୍ ସେମାନେ ମୋର୍ ସାଙ୍ଗେ ବହୁତ ବର୍ଷ ନାଚିଛନ୍, 10-12 ବର୍ଷ ନାଚିଛନ୍। ଆଜ୍ଞା। ସେମାନେ ତାଙ୍କ ମାନେ ନାଚୁଥିଲେ, ତାଙ୍କ ମାନେ ତାଲ୍ ମାନେ ବହୁତ ବଢ଼ିଆ କରି ବଜଉଥିଲେ। ଆଜ୍ଞା। ଆଉ ଯେନ୍ଟା ଆପଣ ଯେନ୍ ରାଧା ତ ଅଭିନୟ କରିଥିଲେ, କୃଷ୍ଣରେ, ଦୂତୀରେ, କେନ୍ କେନ୍ ଆଜ୍ଞା ଥିଲେ ସେ ଜାଗାରେ? ସେ ଜାଗାନେ ମୋର୍ ବଡ଼ ଭାଇ, ମୋର୍ ଭାଇ, ଆମର୍ ଟିକେ ବିଶଲପାର, ଆଜ୍ଞା। ଭୁବନେ ନାୟକ, ସେ କରୁଥିଲେ ବାଇରି ରୋଲ୍, ମୁଇଁ କରୁଥିଲି ରାଧା ରୋଲ୍। ଆର୍ କାନ୍ଦୁଲଗୁଡ଼ାନେ ଜଗ ଧଙ୍ଗଡ଼ା ମାଝି, ସେ କରୁଥିଲେ ଦୂତୀ ରୋଲ୍। ଏସବୁ ସେମାନେ ଅଛନ୍ ଆଜ୍ଞା ମାନେ? ନାଇଁ, ସେ ଭୁବନେ ମରିଗଲେ ନା, ସେ ଜଗ ଧଙ୍ଗଡ଼ା ମାଝି ଅଛି। ଆଜ୍ଞା, ଆଜ୍ଞା। କେତେ ବର୍ଷ ପତେ ଆପଣ ଦଣ୍ଡ ନାଚ କଲେ ଆପଣ? ମୁଇଁ 12 ବର୍ଷ ପର୍ଯ୍ୟନ୍ତ ନାଚିଛେଁ ଆଜ୍ଞା। 12 ବର୍ଷ। 12 ବର୍ଷ ଲାଗିଛେଁ। କେନ୍ କେନ୍ ଅଞ୍ଚଳରେ ନାଚିଛନ୍? ଧର୍ମଗଡ଼ ଅଞ୍ଚଳ ନାଚିଛେଁ, ଜୁନାଗଡ଼ ଅଞ୍ଚଳ ନାଚିଛେଁ, କୋକସରା ନାଚିଛେଁ, ଭବାନୀପାଟଣା ନାଚିଛେଁ, ଆଜ୍ଞା। ପାଟଣା ନାଚିଛେଁ, ସିନ୍ଧିକେଲା ନାଚିଛେଁ, ଖରିଆର ନାଚିଛେଁ, ଆଜ୍ଞା। ବହୁତ ଆଡ଼େ ନାଚିଛେଁ ଆଜ୍ଞା। ଛତିଶଗଡ଼ ନାଚିଛେଁ, ଦେବଭୋଗ ଛତିଶଗଡ଼ ବହୁତ ନାଚିଛେଁ। ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା। ଗୋଟେ କଥା, ରାଧା କୃଷ୍ଣଙ୍କର ଯେନ୍ଟା କି ଗୋଟେ ପ୍ରତିବାଦ ଦିଆ ଦୁଇ ହେସନ୍, ତ ସେ ଜାଗାରେ ଗୋଟେ ଗୀତ ହେଇଯିବ ଆଜ୍ଞା। ସେଟା କୁଞ୍ଜ ଘର କଥା ବଏଲ। ଆଜ୍ଞା, ଆଜ୍ଞା। ରାଧା କୃଷ୍ଣ ଯେନ୍ କୁଞ୍ଜ ଘର କଥା। ଆଜ୍ଞା। କାଲ୍କେ ବୁପିଲାରେ, ମୁଇଁ ତ ଥିମି ନା ଏକେଲା, କାଲ୍କେ ବୁପିଲାରେ। ବାରବାଟୁନୁ କିନ୍ଦ୍ରି ଆଏବୁ, ବାରବାଟୁନୁ କିନ୍ଦ୍ରି ଆଏବୁ, ବାରବାଟୁନୁ କିନ୍ଦ୍ରି ଆଏବୁ। ମୁଇଁ ତ କରିଥିମି ମେଲା, କାଲ୍କେ ଆଏବୁ ବାବୁଗା। ମୁଇଁ ତ ନାଇଁ ଦିଏଁ ଶିଖିଲା, କାଲ୍କେ ଆଏବୁ ବାବୁଗା। ମାମୁଁ ତୋର ଚନ୍ଦ୍ରସେନା ଗୋ ବାବୁ ଗୋ, ଗୋଷ୍ଠକେ ଆନା ଜାନା, ଜାନା, ଜାନା। ମାମୁଁ ତୋର ଚନ୍ଦ୍ରସେନା ଗୋ ବାବୁ ଗୋ, ଗୋଷ୍ଠକେ ଆନା ଜାନା। ଶୁଇ ପଡ଼ିଛନ୍ ମୋର୍ ସଙ୍ଗେ ଗୋ, ଶୁଇ ପଡ଼ିଛନ୍ ମୋର୍ ସଙ୍ଗେ ମା, ଶୁଇ ପଡ଼ିଛନ୍ ମୋର୍ ସଙ୍ଗେ। ସୁରୁ ନନି ମୋର୍ କୁଟିଲା, କାଲ୍କେ ଆଏବୁ ପିଲାରେ। ମୁଇଁ ତ ଥିମି ନା ଏକେଲା, କାଲ୍କେ ଆଏବୁ ପିଲାରେ। ନିଶା ରାତି ତୁଇ ଆଏବୁ ରେ ବାବୁ, ଛାନିନେ ଗୁଡ଼ି ପକାବୁ। ହଏ ଗୋ ବାବୁ, ଛାନିନେ ଗୁଡ଼ି ପକାବୁ। ତୋର୍ କଥାକେ ଶୁନି କରି ଗା, ତୋର୍ କଥାକେ ଜାନି କରି, ତୋର୍ କଥାକେ ଜାନି କରି। ଖୁଲି ଦେମି ମୁଇଁ ଶିକିଲା, କାଲ୍କେ ଆଏବୁ ପିଲାରେ। ମୁଇଁ ତ କରିଥିମି ମେଲା, କାଲ୍କେ ଆଏବୁ ବାବୁଗା। ମୁଇଁ ତ ନାଇଁ ଦିଏଁ ଶିକିଲା, କାଲ୍କେ ଆଏବୁ ପିଲାରେ। ବହୁତ ସୁନ୍ଦର ଲାଗଲା ଆଜ୍ଞା। ବହୁତ ଛୋଟ ବେଲର କଥା ମନେ ପଡ଼ିଯାଉଛି ଆପଣକେ ଯେନ୍ ଦେଖୁଥିଲୁ ଖରା ଦିନେ। ଆଉ ଗୋଟେ କଥା ଆଜ୍ଞା। ହଁ ଆଜ୍ଞା। ଆପଣ ଯେନ୍ 12 ବର୍ଷ ପର୍ଯ୍ୟନ୍ତ ଦଣ୍ଡ କଲେ। ହଁ ଆଜ୍ଞା। ଦଣ୍ଡ କଲା ପରେ ଯେନ୍ ଆମର୍ ଏ ଓଡ଼ିଆ ନାଟକ ପ୍ରତି ଆପଣ ଯେନ୍ ଭଲ ପାଇବା ଦେଇଛନ୍, ତ କେବେଠାରୁ ଦେଇଥିଲେ ଆଉ କେତେ ବର୍ଷ ହେଇଥିଲା ଆପଣକେ? ମାନେ କେନ୍ ପହେଲା ମଞ୍ଚ ଦେଇଥିଲେ? ପହଲା ମୁଇଁ ଆମର୍ ଗାଁନେ ମିଚା ଗାଁ, ଆଜ୍ଞା। ମିଚା ଗାଁ ପୁରୁଣାପଡ଼ା ନାଟନେ ମୁଇଁ ଶଶିକଳା ହରଣ ନାଟ କରୁଥିଲି। ଆଜ୍ଞା, ଆଜ୍ଞା। ପହଲା ମତେ ଯେତେବେଲେ ମୁଇଁ 15 ବର୍ଷ ମତେ ହଉଥିଲା, ଆଜ୍ଞା। ସେତ୍କି ବେଲେ ମୁଇଁ ହିରୋଇନ୍ ରୋଲ୍ କରିଛେଁ। ଆଜ୍ଞା। ଆର୍ ବହୁତଟେ ଜାଗା ନାଚିଛେଁ, ବହୁତ ଜାଗା ନାଚିଛେଁ, ବହୁତ କମ୍ପିଟିସନ୍ ବି ନାଚିଛେଁ, ଧର୍ମଗଡ଼ କମ୍ପିଟିସନ୍ ନାଚିଛେଁ, କୋକସରା କମ୍ପିଟିସନ୍ ନାଚିଛେଁ, ଆମପାଣି କମ୍ପିଟିସନ୍ ନାଚିଛେଁ, ବହୁତ ଜାଗାନେ ପ୍ରାଇଜ୍ ବି ପାଇଛେଁ, ବହୁତ ଜାଗା ମତେ ନାଚିଛେଁ। ତ ଆଗେ ଦଣ୍ଡକେ ନାଇଁ ଆସି ବଲ, ଆଗେ ଦଣ୍ଡକେ ଆସଲେ କି ଆମର୍ ଓଡ଼ିଆ ନାଚ? ନାଇଁ, ଆଇଲେ ନାଟ କରି ତାପରେ ଦଣ୍ଡକେ ଆସଛେଁ ଆଜ୍ଞା। ତାପରେ ଦଣ୍ଡକେ। ତ ପହଲା ମୁଇଁ ନାଟ କଲି ଆଜ୍ଞା, ପରେ ଦଣ୍ଡକେ ଆସଛେଁ। ଏଇ ଦଣ୍ଡ କରବାଟା ଭଲ୍ ନା ମାନେ ଆମର୍ ଓଡ଼ିଆ ନାଟକ ଭଲ୍ ଆଜ୍ଞା? ଏବର୍ ଲାଗି ତ ଓଡ଼ିଆ ନାଟକ, ଆଗର୍ ଲାଗି ବି ଓଡ଼ିଆ ନାଟକ ଭଲ୍, ଦଣ୍ଡ ନାଟ ବି ଭଲ୍। ଆଜିକାଲି ଆମର୍ କଳାହାଣ୍ଡିନେ ଓଡ଼ିଆ ନାଟ, ଦଣ୍ଡ ନାଟ କରବା ପୁରା ପିଲା ହେନ୍ତା ନାଇଁ ନା, ନି କରି ପାରବାର୍। ଆଜ୍ଞା, ଆଜ୍ଞା। ନି କରି ପାରବାର୍। ଆଗଲି ଯେନ୍ ଲୋକମାନେ କରୁଥିଲେ, ଏବର୍ ଲୋକ୍ ଦଣ୍ଡ ପ୍ରତି ଏତେ ଆଗ୍ରହ ନି ନା, କେନ୍ ପିଲା ଶିଖବାର୍ ନି, କେନ୍ ପିଲା କରବାର୍ ବି ନି। ଖାଲି କାଳ୍ପନିକ ନାଟନେ ସବ୍ ପିଲା ଧ୍ୟାନ ଅଛି। ଆଜ୍ଞା, ଆଉ କାଣା କି ବେଲେ ଆଜ୍ଞା, କାଳ୍ପନିକ ନାଟରେ ଅଧିକା ଆକ୍ଟର ଅଛନ୍, ଦଣ୍ଡରେ ତ ଚାର୍ ପାଞ୍ଚ ଜଣ ନାଇଁ? ଦଣ୍ଡରେ ଚାର୍ ପାଞ୍ଚ ଜଣ ଅଛନ୍ ଆଜ୍ଞା, ଚାର୍ ପାଞ୍ଚ ଜଣ ବି ସକାଲ ପଉଛନ୍, ବେଲେ ହେନ୍ତି ଆର୍ଟିଷ୍ଟ ମାନେ ଦରକାର, ହେନ୍ତି କଳାକାର ଦରକାର। ହଁ, ଆଜ୍ଞା। ଦଣ୍ଡ ନାଟନେ ଭଲ୍ ସିଙ୍ଗର ଦରକାର, ଭଲ୍ ଡ୍ୟାନ୍ସର ଦରକାର, ଭଲ୍ ଚେହେରା ଥିବାର ଅଛି, ହେନ୍ତି ପିଲାମାନେ କଲେ ବେଲେ ଦଣ୍ଡ ନାଟ ଚାର୍ ପାଞ୍ଚ ସକାଲ ପତେ ଲୋକ୍ ଦେଖୁଛନ୍, ନହେଲେ ଦେଖବାର୍ ନାଇଁ। ନାଇଁ, ନାଇଁ ଦେଖବାର୍ ଆଜ୍ଞା। ତ ଗୋଟେ କଥା, ଆପଣ ଯେନ୍ ବହି ଲେଖିଲେ, ଫାଷ୍ଟ ବହି କେନ୍ ଲେଖିଲେ ଆମର? ଫାଷ୍ଟ ବହି ମୁଇଁ ଲେଖିଛେଁ, ସେ ଫାଷ୍ଟ ବହି ମୁଇଁ ଦେଇଥିଲି ଲିଆଡ଼ ଚଉଁରା ଆଜ୍ଞା। ଲିଆଡ଼ ଚଉଁରା। ଲିଆଡ଼ ଚଉଁରା ଦେଇଛେଁ ବହି। କେତେ ବର୍ଷ ତଲର କଥା ଆଜ୍ଞା? ଏଟା 10 ବର୍ଷ ହେଲାନ ଲିଆଡ଼ ଚଉଁରା ଦେଇଛେଁ। 10 ବର୍ଷ ହେଲା, 16 ମସିହାରେ। ହଁ। ଲିଆଡ଼ ଚଉଁରାନେ ଆଜ୍ଞା ଦୁଇଟା ନାଟ ମୋର୍, ଲିଆଡ଼ନେ ଦୁଇଟା ନାଟ ଶିଖେଇଛେଁ, ଆଜ୍ଞା। ଚଉଁରାନେ ଗୋଟେ ନାଟ ଶିଖେଇଛେଁ, ଆଜ୍ଞା। କପିଆନେ ନାଟ ଶିଖେଇଛେଁ, ପାଟାଶ୍ରୀ ନାଟ ଶିଖେଇଛେଁ, ଖରିଆର ପାଖେ ଶିଖେଇଛେଁ, ବାଜିନେ ଶିଖେଇଛେଁ, ରେନପଦରନେ ଶିଖେଇଛେଁ, ତାପରେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ବଡ଼ବାଙ୍କିନେ ଶିଖେଇଛେଁ, ସେମଲାନେ ଶିଖେଇଛେଁ, ବହୁତ ଗୁଡ଼ିଏ ଏନ୍ତା ଶିଖେଇଛେଁ ଆଜ୍ଞା। ଆମର୍ କଳାହାଣ୍ଡିନେ ବୃନ୍ଦାଲ ପାଖେ ଗଣ୍ଡାମେର୍ନେ ଶିଖେଇଛେଁ। ଆଜ୍ଞା। ଏବାର ଇ ବର୍ଷ ଗଣ୍ଡାମେର୍ନେ ଅଛେ ଆଜ୍ଞା, ମୋର୍ ନାଟେ, ଗଣ୍ଡାମେର୍ନେ ଅଛେ। ତାପରେ ଇ ବର୍ଷ ସର୍ଦାପୁରନେ ମୋର୍ ନାଟେ ନୂଆ ଖାତା ଗୋଟେ ଦେଇଛେ ଆଜ୍ଞା। ଆଚ୍ଛା, ଆପଣ ଯେନ୍ ଏତେ ଜାଗାରେ ଦେଇଛନ୍, ତ କେନ୍ କେନ୍ ନାଟଟା ଚାଲିଛେ ବର୍ତ୍ତମାନ? ବର୍ତ୍ତମାନ ଗଣ୍ଡାମେର୍ ଚାଲୁଛେ। ଆଜ୍ଞା। ବାଦି ଚାଲୁଛେ। ଆଜ୍ଞା। ତଞ୍ଜାନେ ବି ଶିଖେଇଛେ ଆଜ୍ଞା। ଆଜ୍ଞା। ବାଦି ଚାଲୁଛେ, ଗଣ୍ଡାମେର୍ ଚାଲୁଛେ, ତ ବଡ଼ବାଙ୍କି ଚାଲୁଛେ, ସେମଲା ଚାଲୁଛେ ଆଜ୍ଞା। ସେମଲା? ସେମଲା। କେନ୍ ସେମଲା ଆଜ୍ଞା? ସେମଲା କଟାବାଞ୍ଜି ପାଖେ ସେମଲା ଆଜ୍ଞା, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ବଡ଼ବାଙ୍କି ବି ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତ ଯାହା ହଉ ଆଜ୍ଞା, ଆପଣକେ ତ ବିଶାଲ ପଡ଼େନ୍ ରାଧା ବେଲେ ସବୁ ଜାଣସନ୍। ଜାଣସନ୍ ଆଜ୍ଞା, ଜାଣସନ୍। ଆଉ ବିଶାଲ ପଡ଼େନ୍ ରାଧା ଆଜ୍ଞା, ଯେନ୍ଟା କି ଏବେ ନାଚ୍ ମାନେ ଆମର୍ କଳାହାଣ୍ଡିରେ ଯେନ୍ ନାଟ୍ଟା ଚାଲୁଛେ, କଳାହାଣ୍ଡି, ଛତିଶଗଡ଼, ନବରଙ୍ଗପୁର, ନୂଆପଡ଼ାରେ, ସେ ନାଟ୍ଟାରେ ବି ବହି ମନ୍ ଦଉଛନ୍ ଦର୍ଶକ ବନ୍ଧୁମାନେ। ଟିକେ କିଛି ଆଜ୍ଞା ଜଣେ ବି ବହୁତ ବଢ଼ିଆ ଆର୍ଟିଷ୍ଟ ଏ, କଳାକାର ଏ, ଆଉ ତାଙ୍କେ ଜ୍ଞାନ ବି ଜଣାଏ, ଯେନ୍ଟାକି ଶାସ୍ତ୍ର ମତରେ। ତ ଆଉ ଗୋଟେ ଜ୍ଞାନକେ ନେଇକରି ଟିକେ ଗୋଟେ ଗୀତ ହେଇଯିବା ଆଜ୍ଞା, କଥା କଥା ଟିକେ ଲାଗିକରି। ତ ଆପଣକେ ଯାହା ହେଲେ ବି ଆପଣକେ ଜାଣିଛନ୍, ବିଶାଲ ପଡ଼େନ ଦାଦା ବୋଲି ଜାଣିଛନ୍। ହଁ ଆଜ୍ଞା, ନିଶ୍ଚୟ କହିବି। ଆଜ୍ଞା ସାର୍। ଶାସ୍ତ୍ର ଉପରେ ନେଇକରି। ତୁଇ ତ ଦୁଇ ଦିନର କନୁଆ, ତୁଇ ତ ଦୁଇ ଦିନର କନୁଆ ରେ, ମନେ ଭାବୁଛୁ ମନୁଆ। ତୁଇ ତ ଦୁଇ ଦିନର କନୁଆ, ତୁଇ ତ ଦୁଇ ଦିନର କନୁଆ ରେ, ମନେ ଭାବୁଛୁ ମନୁଆ। ତୁଇ ବୋଲୁଅଛୁ ମୋହର, ମୋହର ରେ ମୋହର, ମୋହର ରେ ମୋହର, ମୋହର। ମରିଗଲେ ତୁ ହେବୁ ଅଛୁଆଁ ରେ, ମନେ ଭାବୁଛୁ ମନୁଆ। ତୁଇ ତ ଦୁଇ ଦିନର କନୁଆ ରେ, ମନେ ଭାବୁଛୁ ମନୁଆ। ଶୁଆ ବୋଲୁଅଛେ କୋଇଲି ମରିଲେ ଗା, କୋଇଲି ମରିଲେ ଗା, କୋଇଲି ମରିଲେ। ମୁଇଁ ତ ହେମି କେ ରାଜାର କନିଆ ରେ, ମନେ ଭାବୁଛୁ ମନୁଆ। ତୁଇ ତ ଦୁଇ ଦିନର କନୁଆ, ତୁଇ ତ ଦୁଇ ଦିନର କନୁଆ ରେ, ମନେ ଭାବୁଛୁ ମନୁଆ। ତୁଇ ତ ଦୁଇ ଦିନର କନୁଆ ରେ, ମନେ ଭାବୁଛୁ ମନୁଆ। ବହୁତ ଧନ୍ୟବାଦ ଆଜ୍ଞା। ତ ଆପଣ ନିଜେ ଲେଖା ଲେଖି କରୁଛନ୍? ମୋର୍ ନିଜେ ଲେଖା ଗୀତ୍ ମାନେ, ମୁଇଁ ଯେତେ ଗୀତ୍ ଗାଉଛେଁ ଆଜ୍ଞା, ମୋର୍ ସବୁ ନିଜେ ଲେଖା ଗୀତ୍ ମାନେ। ଆଜ୍ଞା, ଆଜ୍ଞା। କେନ୍ ବାହାରିଆ ଗୀତ୍ ନାଇଁ? ମୁଇଁ ଅନ୍ୟ ଲୋକର୍ ଗୀତ୍ ନାଇଁ ଗାଏ ଆଜ୍ଞା, ମୁଇଁ ନିଜେ ଲେଖ୍ସି, ମୁଇଁ ନିଜେ ଗାଏସି। ମୁଇଁ ଯେତେ ମୋର୍ ଗୀତ୍ ମାନେ, ମୋର୍ ନାଟ୍ ନେ ଗାଏସି, ଡନ୍ ନେ ବି ଯେତେ ଗାଏସି, ମୋର୍ ଚେଲା ମାନେ ବି ଅଛନ୍ ଡନ୍ ନେ ଆଜ୍ଞା, ମୋର୍ ଗୀତ୍ ସବୁ ଗାଏସନ୍ ଆଜ୍ଞା। ଆଜ୍ଞା। ଆପଣ ଯେନ୍ ଏବେ ବର୍ତ୍ତମାନ ଆମର ଇ ନାଟକ ପ୍ରତି, ଓଡ଼ିଆ ନାଟକ ପ୍ରତି ବସି ମୁଇଁ, ତ ଏଇ ନାଟକର ଯେନ୍ ଆପଣ ଅଭିନୟ ବି ନିଜେ କରୁଛନ୍ କି କେନ୍ତା? ଅଭିନୟ, ଏନ୍ତା ଅଭିନୟ କରସି ଆଜ୍ଞା, ଏବେ ଅଭିନୟ ମୋଟା ଫୋଟା ହେଲା ପରେ ଅଭିନୟ ନି କରବାର୍। କେନ୍ ଅଭିନୟ କରୁଛନ୍? ମୁଇଁ ଏବେ ଯଦି ଅସୁବିଧା ହେଲେ ରାଜା ରୋଲ୍ ଟିକେ କରସି ଆଜ୍ଞା, ଅଲଗା ରୋଲ୍ ନି କରବାର୍। ରାଜା ରୋଲ୍। ହଏ। କରସନ୍? ହଁ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣଙ୍କୁ ତ ନାଇଁ ଜାଣିଥି ଆମର ଦର୍ଶକ ବନ୍ଧୁମାନେ, ନିହାତି ଆଜି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣକେ ଜାଣବେ ଆଜ୍ଞା। ତ ଆଉ ଗୋଟେ ଗୀତ୍ ଥି ଯୋଉ ଶେଷ ପାର୍, ଯେନ୍ଟାକି ଆଉ ଅଧିକ ଆପଣକେ ରିକ୍ୱେଷ୍ଟ ନି, ଆପଣଙ୍କର କଣ୍ଠରେ ତ ଗୀତ୍ ଶୁଣବାର୍ ଲାଗି ମଜା ଲାଗୁଛେ, ଆଉ ବହୁତ ଖୁସି ଲାଗୁଛେ। ନାଟକରଟା ଯୋଉ ଆଜ୍ଞା, ଯେନ୍ଟାକି ଦଣ୍ଡର ତ ଅନେକ ଗାଇ ସାରଲେ, ରାଜା ଭୂମିକାରେ ଅଭିନୟ କରିଛନ୍, ସେ ବିଷୟରେ ଗୋଟେ ଯୋଉ। ଶୁଣଲୋ ସୁନ୍ଦରୀ, ମୋ ମନ ମୟୂରୀ, ସବୁ ଜନମରେ ତୁମେ ଗୋ ମୋହରି, ଜନମେ ଜନମେ ସବୁ ଜନମେ ଜାଣ, ହଁ, ମୁଁ ତୁମରି ଜାଣ, ହଁ, ତୁମେ ମୋହରି ଜାଣ। ତମେ ମୋ ଜୀବନ, ହୋ ତମେ ମୋ ପରାଣ, ମନ ଉଣା କରିବନି ମୋ ରାଣ। ତମେ ମୋ ଜୀବନ, ହୋ ତମେ ମୋ ପରାଣ, ମନ ଉଣା କରିବନି ମୋ ରାଣ। ଆସୁ ଯେତେ ଝଡ଼ ଝଞ୍ଜା ସବୁ ହିଁ ସହି ନେବି, ତୁମ ହସ ଖୁସିରେ ମୋ ଦିନଟେ ବିତାଇ ଦେବି। ଆଖି କିଆରିରେ ଏହି ମୋ ମନରେ, ଆଖି କିଆରିରେ ଏହି ମୋ ମନରେ, ନିତି ବୁଣି ଦେଉଥିବ ନୂଆ ସପନ। ହଁ, ସତେ ରହିଲା ରାଣ, ହଁ, ସତେ ରହିଲା ରାଣ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଯାହା ହଉ ଦର୍ଶକ ବନ୍ଧୁ, ଆମେ ବହୁତ ଦିନର ଯେନ୍କି କଳାକାର ଆଜ୍ଞାକେ ଆମେ ଭେଟିଥିଲୁ ସେ ଜାଗା ଜମାନାରେ, ଯେନ୍ଟାକି ଟିଭି ବି ନାଇଁ ଥି, ଅନେକ ଗାଁରେ ବିଜୁଳିର ବି ବ୍ୟବସ୍ଥା ନାଇଁ ଥି। ଆଜି ବର୍ତ୍ତମାନ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ବି କମ୍ ପରିମାଣରେ ଥିଲା, କିନ୍ତୁ ଆଜି ଟିଭି, ସିଡି ସବୁ ଲୁପ୍ତ ହେଇଯିକରି ଗୋଟେ ୟୁଟ୍ୟୁବ୍ ଦୁନିଆରେ ଚାଲିଛେ। ଆଉ ୟୁଟ୍ୟୁବ୍ ମାଧ୍ୟମରେ ସବୁ ଚାଲିଛେ। ତ ୟୁଟ୍ୟୁବ୍ ମାଧ୍ୟମରେ ଆମେ ଯେନ୍ ବିଶାଲ ପଡ଼େନ ରାଧା ଆଜ୍ଞାକେ ଆଜି ଭେଟଲୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆପଣମାନେ କେନ୍ କେନ୍ ଅଞ୍ଚଳରୁ ଦେଖୁଛନ୍ ଆମର୍ ଚ୍ୟାନେଲ୍ରେ, ନିହାତି କମେଣ୍ଟ କରନ୍। ଆମର୍ ଯେନ୍ ଆଜ୍ଞା କହିଲେ ଜୁନାଗଡ଼ କୋକସରାରେ ନାଚିଛେଁ, ଜୁନାଗଡ଼େ ମାନେ ଧର୍ମଗଡ଼ରେ ନାଚିଛେଁ, ଆଉ ପାଟନାଗଡ଼ ଯେନ୍ଟାକି ଆମର୍ ଛତିଶଗଡ଼ ନୂଆପଡ଼ାରେ ବି ନାଚିଛେଁ ବୋଲୁଛନ୍। ତ କେନ୍ କେନ୍ ଅଞ୍ଚଳରୁ ଆମର୍ ଏଇ ଚ୍ୟାନେଲ୍କେ ଦେଖିଛନ୍, ଆମର୍ ଯେନ୍ ବିଶାଲ ପଡ଼େନ ରାଧା ଆଜ୍ଞାଙ୍କର୍ଟା, ତ ଆପଣମାନେ ନିଜେ କମେଣ୍ଟରେ ଲେଖନ୍, ଅମକ ଗାଁ, ଅମକ ବ୍ଲକରୁ ଏକା। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କ ସହିତ ଯେନ୍ ସାକ୍ଷାତ କଲୁ ଆଉ ଆପଣକେ ବହୁତ ଦିନ ମିଲନୁ। ତ ଆପଣ ଏବେ ଯେନ୍ ସାକ୍ଷାତ କଲେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଆପଣକେ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା ଆଜ୍ଞା। ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ଦିନ ମୁଇଁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ସାକ୍ଷାତ କରବାର୍ ଲାଗି ମୋର ସମୟ ଅଭାବ ହଉଥିଲା, ନି ଭେଟି ପାରୁଥିଲି ଆଜ୍ଞା। ଆଜ୍ଞା। ଆଜ୍ ଭାଗ୍ୟ ସୌଭାଗ୍ୟର କଥା, ଆପଣମାନକେ ଭେଟିଛେଁ ଆଜ୍ଞା। ନମସ୍କାର। ଆଜ୍ଞା। ନମସ୍କାର ଆଜ୍ଞା।